କଟି, ଆମେ ନି ଯିବାର୍। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ରବିବାର, ଆଉ କାଲି ତ ହେଟା ପୂଜା ପୂଜି ସବୁ ସରଲା। କାଲି ପୁରା ବହୁତ ଟାୟାର୍ଡ ଲାଗି ଯାଉଥିଲାନ, ଆଉ ହେଟା ଟିକେ ରହନା ଭିଡ଼ିଓ ବନାଲି। ଆଉ ଆଜି ସକାଲୁ ଘରର କାମ ଧାମ। ଆଉ ଦେଖୁନ୍, ଗୁଟେ ଆଜି ଆମର ଯିବାର ଥିଲା ଭୁବନେଶ୍ୱର, ବେଲେ ପୁରୀ ଯିମୁ ବୋଲି ଭାବିଥିଲୁ। ତଥାପି ବି କାଲିଆର ଡୋରି ଆଜି ବି ନି ଲାଗଲା। ତିନ୍ ଥର ହେଲାନ, ତିନ୍ ଥର ହେଲାନ, କେବେ ବି ମୁଇଁ ଯାଇ ନି ପାରବାର୍। ଆଉ ରିଶାର ଯେନ୍ ବାଲ୍ ପକା ହେଇଛେ, ସେଟା ଅଛେ, ସେଟା ଉହ୍ଲାବାର୍ ଅଛେ। ଆଉ ଥରେ ତାକେ ହେନେ ନାଡୁ କରମୁ ବୋଲିକିରି ଭାବିଛୁଁ। ତଥାପି ବି ଦେଖୁନ୍, ବାକି ନିଜର୍ ଯେତେ ବି ଇଚ୍ଛା ଲାଗୁ ଯିବାର୍, ଜାଣା ହେଲେ ବି ନିକେ ଯେଇ ନି ହୁଏ। ତାର୍ ସେ ଡାକରା ଯେନ୍ତା ନି ଆଏବାର୍ ତକ୍, କାଲିଆର ଡୋରି ନି ଲାଗବାର୍ ତକ୍ ଘରୁ କିହେ ବି ଯେଇ ନି ପାରନ୍। ତିନ୍ ଥର ହେଲାନ ମୁଇଁ ବାହାରଲିନ, ତିନ୍ ଥର ହେଲାନ ଯେଇ ନି ପାରବାର୍। ବହୁତ ଖରାପ ଲାଗୁଛେ। ଝୁନି ଘରେ ଯାଉଛନ୍। ଆରୁ ଇଶା ବି ଯାଉଛେ, ବେଲେ ତମେ ତ ନି ଯିବାର୍, ଇଶା ହେଲେ ଯାଉ, ବୁଲି ବୁଲା କରି ଆସ୍ବା ବୋଲିକିରି ହେଟା କହେଲା। ଆଉ ହେଟା ଇଶା ଯାଉଛେ ତାକର୍ ସାଙ୍ଗେ, ହେଟା ବୁଲି ବୁଲା କରି ଆସ୍ବେ ସେମାନେ। ଆଉ ମତେ ବହୁତ ଖରାପ ଲାଗୁଛେ ପୁରା। ମୁଇଁ ପ୍ୟାକିଂ କରିଥିଲିନ କାଲି ରାତି, ଆଉ ଯିବାର୍ ଲାଗି ଡ୍ରେସ୍ ପତର୍ ସବୁ ଭରିଥିଲିନ, ବାକି କାଁ କରବେ, ହେଟା ତ ତାର୍ ଡୋରି ନି ଲାଗବାର୍ ତ କିହେ କେନ୍କେ ଯେଇ ନି ପାରନ୍। ଆଉ ନିଜର୍ ଇଚ୍ଛାରେ କିଛି ବି ନାଇଁ ହୁଏ, ଆଉ ଭଗବାନ ନି ଚାହେବାର୍ ତକ୍। ଆଉ ଦେଖଉଛେଁ, ଏଟା ପୁରା ସବୁ ବେଗ୍ରେ ସବୁ ସାମାନ ପତର୍ ଭରିଥିଲିନ। ଆଉ ନି କହୁନ କେନ୍ତା ଲାଗୁଛେ ମତେ ଯେ। ଆଉ ଇଶା ହେଟା ଭରା ଭୁରି କରୁଛେ, ଆଉ ଇଶା ଯିବା, ଆଉ ବୁଲି ବୁଲା କରି 2 ଦିନ ଯା ଆସ୍ବୁ ଯା ବୋଇଲି, ନି ଯାଏ ବୋଲୁଥିଲା। ତାପରେ ତୋର୍ ପଢ଼ାପଢ଼ି ଷ୍ଟାର୍ଟ କରବୁ, ପହଲା ବୁଲି ବୁଲା ଦେଇଥା 2 ଦିନ, ଆରାମସେ ମାଇଣ୍ଡ ଫ୍ରେଶ୍ ଲାଗ୍ବା, ଭଲ୍ ଲାଗ୍ବା ବୋଲିକିରି। ଆଉ ଚାଲୁନ୍ ଫିର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ସବସ୍କ୍ରାଇବ୍ ଟିକେ କରିଦେବେ। ଯା, ତାକେ ଛାଡ଼ିକି ପଲେଇ ଆଇବୁ, ଯା। ଏ ବହି ନେଇକି ଯା, ପଢ଼ାବା। ଯା ବେଟା, ଯା। କାଁ କରବୁ ହେଟା, କେନେ ପିନ୍ଧବୁ? ତ ଏଇଟା ଦେଖୁନ୍, ମୁଇଁ ଭରିଥିଲି ନା ସବୁ ସାମାନ ପତର୍, ଆଉ ଇ ଶାଢ଼ୀଟା ମୁଇଁ ପୁରୀରେ ପିନ୍ଧମି ବୋଲିକିରି ଭାବିଥିଲି, ନୂଆଟା, ଆଉ ଯେନ୍ଟା ମୁଇଁ ଯେନ୍ ଆପଣମାନଙ୍କୁ ଦେଖେଇଥିଲି, ଶାଢ଼ୀ, ଏଟା ତିନିଟା ଶାଢ଼ୀ ଯେନ୍ ଆନିଥିଲି କାଲି, ଗୁଟେ ହେଟା ରୁଦ୍ରାଭିଷେକରେ ପିନ୍ଧଲି ପିଙ୍କ କଲର୍ର। ଆଉ ତଲେ ସବୁ ଡ୍ରେସ୍ ମାନେ ବି ମୋର୍ ଦେଖୁନ୍, ସମ୍ବଲପୁରୀ ଡ୍ରେସ୍ ଫ୍ରେସ୍ ସବୁ ଏଟା ଭରିଥିଲି, ସବୁ ସାମାନ ପତର୍ ରିଶାର ଭରବାର୍ ଥିଲା। ଆଉ ଇଶାର ତ ସେ ଅଲଗା ବେଗ୍ ନେଇଥିତା, ଆଉ ବାକି କାଁ କରବେ, ଆଉ ଭାଗ୍ୟରେ ନି ଥିଲେ, ଭାଗ୍ୟ ଏନ୍ତା ଏକା, କେତେବେଲେ ଜାଣା ଚାହିଁଲେ ତାଣା ଥୋଡ଼ି ନା ମିଲସି କେଁ। ଜୀବନରେ କେବେ ବି ଜାଣା ଚାହିଁଲେ ତାର୍ ଉଲ୍ଟା ହିଁ ହେସି ସବୁବେଲେ। ଆଉ ଯାଉ, ଇଶା ବୁଲି ବୁଲା କରି ଆସ୍ବା। ଆଉ ଦେଖମା କାଲି ଆର୍ ଡୋରି କେଭେ ଲାଗ୍ବା ଯେ କେଭେ ପୁରୀ ଯିବାକେ ଭାଗ୍ୟରେ ଅଛେ ଯେ କିଏ ଜାନେ। ଆଉ ଏଟା ଇଶା ରେଡ଼ି ହେଇକରି ମୁଇଁ ବୋଇଲେ ମୋର୍ କାମ୍ ଟିକେ କରିଦଉଛେ ଏଟା ଲ୍ୟାପଟପ୍ରେ। ଗାଁ ଯିବା। ଇଆଡ଼େ ରନ୍ଧାବଢ଼ା ଷ୍ଟାର୍ଟ ହେଇଗଲାନ। ଦେଖୁନ୍, ଇଆଡ଼େ ଦାଏଲ୍ ବସାଲିନ। ଆଉ ଝୁନି ଘରେ ସେମାନେ ନି ଆସବାର୍ ତାଲି, ବେଲେ 11, 11:30 ବଜେ ଆଡ଼େ ପହଞ୍ଚିବେ ଟିଟଲାଗଡ଼ରୁ। ଆଉ ଏଟା ଖୁରିଗିନା ପତର୍ ବେନି ରଖବାର୍ ତାଲି। ନାନୀର ନିକେ ଗୁଟେ ନ୍ୟୁରୋ ପ୍ରୋବ୍ଲେମ୍ ବାହାରିଛେ, ପିଠି ଆଡ଼େ ଦରଦ୍ କରୁଛେ ନିକେ, ସେ ହେଟା ସେ ଯେନ୍ ଫିଜିଓଥେରାପି ସେଣ୍ଟର ଯାଇଛନ୍। ଆଉ ଏଟା ଏମାନେ ଝୁନି ଘରେ ଆସିଗଲେନ। ଆଉ ଏଟା ଦେଖିକରି ପୁରା ଉସତ ହେଇଯାଉଛେ, ମୁଇଁ ବି ଯିମି ବୋଲିକିରି ରିଶା। ବସ୍, ନି ଉତରୁ ନ ଥା। ନି ଉତରୁ। କଟି, ଆମେ ନି ଯିବାର୍। ଯିମା? ବାଇ କରିଦେ। ଯିବା, ଯିବା, ଇଟାକେ ନେଇକରି ଯା ତ, ଶାନ୍ତିରେ 2-4 ଦିନ ରହେମି। ବାଏ। ସାଲୁଟ୍ କରୁଛି ଦେଖ, ଦେଖିକରି। ଯିବେ, ଏବାର ବାପା ବି ଯିବେ। ତ ଇଟା ଦେଖୁନ୍, ଇଟା ନିକେ ଲିମ୍ଫୁଲ୍ ଭଜା, ଯେନ୍ଟା କି ମୋର୍ ତ ବହୁତ୍ ଫେଭରାଇଟ୍ ଏ ଲିମ୍ଫୁଲ୍ ଭଜା। ଆଉ ଆଜି ନିକେ ଇଟା ମା ବାପା ତଲେ ଖାଇବେ, ଆଉ ଆମେ ତ ଚିକେନ୍ ଆନିଛୁଁ। ଆଉ ନବରାତ୍ର ଷ୍ଟାର୍ଟ ହଉଛେ, ଆଉ ଲାଷ୍ଟ ଆଜି 10 ଦିନ୍ ତକ୍ ଇହାଦେ ଖାନା ପିନା ବନ୍ଦ। ତ ଦାଏଲ୍ ଦେଖୁନ୍, ଦାଏଲ୍ ହେଲାନ, ଭାଜି ଶାଗ୍, ରାଏସ୍‌ଖଡ଼ା ଶାଗ୍, ତାପରେ ଇଟା ବଡ଼ି ଚୁରା ବନେଇ ଦେଇଛେଁ, ତାପରେ ଭେଣି ଭଜା, ଆଉ ଇଟା କାଲି ମନ୍ଦିରର ଆମିଲ୍ ଥିଲା, ଯେନ୍ ଆନ୍ଲାଟା ଆମିଲ୍, ଇଟା ଯଦି ଯିଏ ଖାଏବା ଖାଏବା, ଯିଏ ନି ଖାଏବା ନାଇଁ। ଆଉ ଚିକେନ୍ ସାଙ୍ଗେ ତ ହେନ୍ତେ ହିଁ ଖାଇ ନି ହୁଏ। ତ ଇଟା ମସଲା ବଟା ହେଲାନ। ଆଉ ଇଆଡ଼େ ଇଟା ଆୟୁଷ ରାନ୍ଧୁଛନ୍। ଆଜି ଆମେ ନିକେ ପୁରା ଧୁକା ପବନ ଥି ଇଟା ବାହାରେ ଅବସ୍ଥା ଟିକେ ଦେଖ ଇଟା ମାନେ। ତଥାପି ବି ଆମେ ଚିକେନ୍ ରାନ୍ଧବାରେ ପୁରା ବିଜି। ଆୟୁଷ ହାତ ରନ୍ଧା ଚିକେନ ଖାଇବାକେ ମିଲବା। ଆମରେ ନିଆଁ ପଡୁଛି ବେଟା, ଇଆଡ଼େ ନିଆଁ। ନିଆଁ ହେନେ ଥା। ପବନ ଭଗବାନ, ବର୍ଷା ବୁର୍ଷି ହେଲେ ହେତା। ବର୍ଷା ନାଇଁ ହବାର ବୋଲେ, ହେଇ ନାଇଁ। ଆମର ଯେନ୍ ରାଧାକୃଷ୍ଣ ମନ୍ଦିର ରୋଡ, ସେନେ ସେ ଆମର କୋଢ଼ ମାନେ ପଡ଼ି ପଡ଼ି ଯେନ୍ତା ସୁନ୍ଦର ଦିଶତା କି ନି, କେନ୍ ଗୁଟେ ହିଲ୍ ଷ୍ଟେସନ ବି ପଲେଇଲା ବାଗିର୍ ଲାଗ୍ଲା। କେନ୍ କୋଢ଼? ନିମ୍ କୋଢ଼? ହଁ, ନିମ୍ କୋଢ଼ ମାନେ ସବୁ। ଏମାନେ ବେଣୁରେ ବାରବେକ୍ୟୁ ବନେଇ କରିଛନ୍ ଆଜି। ମାମୁନ, ଆ ଖାଇ, ଏ ଦେ, ଦେ। ଆ, ଖାଇ, ଏ ଦେ, ଖାଇବା। ଦେଖିଆ। ତ ଇଟା ଦେଖୁନ୍, ଚିକେନ୍ ତ ହେଇଗଲାନ, ଆଉ ଚୁଲି ରନ୍ଧା ଚିକେନ୍ ଏତେ ଟେଷ୍ଟି। ତ ମୁଇଁ କେତେ ଦିନ୍ ପରେ ଭାତ୍ ଖାଇଛେଁ, ଆଉ ପୁରା ପେଟେ ଚିକେନ୍ ଆର୍ ଭାତ୍ ଖାଇଦେଲି ଆଜି, ଆଉ କାହିଁ ସେ ଡାଇଟିଂ ଫାଇଟିଂ ମାର ଗୁଲି। ତ ଇହାଦେ ଇଟା ନିକେ ଖାଇ ପିଇ ସାଇଲୁଁ, ଆଉ ଏସି ସଜେଇ ଆସ୍ଲେ, ଆଉ ଗୁଟେ କମେଣ୍ଟ କରିଥିଲେ, ଏସିର କଥା କେତେ କହୁଛ ବୋଲିକିରି। ବାପରେ, ଯେନ୍ତା ଖରା ମାସେ ଉପର୍ ଘରେ ଯେ ରହୁଛେ କି ନି, ସେ ଏକା ଜାନ୍ବା କେନ୍ତା ଲାଗ୍ସି ଯେ। ଆଉ ଇଟା ଦୁଇଟା ସର୍ଭିସିଂ କରବାର୍ ଅଛେ ବେଲେ ସେ ଭିତରେ ଯେନ୍ ପାଇପ୍ ଲଗେଇ କରି ଯେନ୍ ସଫା ନି କରସନ୍, ହେଟା କରାହେବା ଦୁହି ରୁମ୍ର ଏସି। ଆଉ ଇଟା କପଡ଼ା ଲତା ସବୁ ପୁରା ପକେଇ ଦେଇଛେଁ, ସବୁ ସଫା ସୁତର୍ କରମି। ଆଉ ଇଟା ତ ପାଏନ୍ ହେବା ଇହାଦେ ଯେ ନିକେ ତଲ୍ ସବୁ ପୁରା କାଦୋ ହେଇଯିବା। ଆଉ ସବୁ ଘର୍ ଦୁଆର୍ ପୁଛା ପୁଛି ସବୁ କଲେ ଯାଇକିରି ତଲ୍ ପୁରା କାଦୋ ହେଇଯାଇଥିଲା, ସବୁ ଗୁଟା ପୁଛା ପୁଛି କଲି। ଆଉ ହେଟା ଏସି ଲଗା ହେଲାନ, ଆଉ ହେଟା ଲଗା ହେଇଛେ। ଆଉ ଇମାନେ ବାଥରୁମ୍ ସଫା କରୁଛନ୍, ବାଥରୁମ୍ ବି ପୁରା ଅସ୍କଟ୍ ମଇଲା। କପଡ଼ା ଲତା ଚଅଁତିଲି ନ ଅଧା, ହେଲେ ରଖମି ସବୁ, ବାକି ପଡ଼ିଛେ ଖଟେ ଅଧା। ଆଉ ରନ୍ଧା ବଢ଼ା ଟାଇମ୍ ହେଇଗଲାନ। ଆଉ ଇଟା ଦେଖୁନ୍, ଇଟା ମୁଇଁ ଯେନ୍ ଶାଢ଼ୀ ଆନିଥିଲି, ଦୁଇଟା ଶାଢ଼ୀ, ଜିମିଚୁର ଦୁଇଟା ଶାଢ଼ୀ ଆନିଥିଲି, ଦୁଇଟା କଲର୍। ବେଲେ ଇଟା ଗୁଟେ କଲର୍ ଦେଖୁନ୍, ଇଟା ମୁଇଁ ସୁଧୀର୍ ଲାଗି ପଠେଇଦେମି। ବାପା ଯେହେତୁ ପଲାବେନ ଅପରଦିନ ଆଡ଼େ, ବେଲେ ତାକର୍ ଏନିଭର୍ସରୀ ଆସୁଛେ ଏପ୍ରିଲ 24, ବେଲେ ସେନେ ପିନ୍ଧବା। ଆଉ ଏଇଟା ହେଥିର୍ ଲାଗି ଫଲ୍ ପିକୋ ଟିକେ କରେଇଦେମି, ଆଉ ବ୍ଲାଉଜ୍ ପିସ୍ କାଟି ଦେଇଦେମି। ସେନେ ଯଦି ସିଲାବା ସିଲାବା, ଆଉ ନି ସିଲାବା ବେଲେ ନିକେ ଏନେ ବଲାଙ୍ଗୀର ଆସିଲେ ସିଲାବା କି ବରଗଡ଼ରେ ସିଲାବା। ଆଉ ଏଇଟା ଆମର ମସ୍ତ ପୁରା ଜିମିଚୁର ଶାଢ଼ୀ ହେ, ଯେନ୍ଟା ଆପଣମାନେ କହୁଥିଲେ କେନ୍ ଶାଢ଼ୀ ଆନିଛନ୍ ଦେଖାବ ବୋଲିକିରି। ଇହାଦେ ଟ୍ରେଣ୍ଡିଂରେ ଚାଲୁଛେ ଏଇ ଶାଢ଼ୀ ମାନେ। ବେଲେ ଦୁଇଟା କଲର୍ ଆନିଥିଲି, ବେଲେ ସେଟା ଗୁଟେ ଫେର୍ ଇଶା ପସନ୍ଦ କରିଛେ ଆରଟା। ଆଉ ଏଇଟା ଗୋଟେ ପୁରା ମସ୍ତ ଲାଗୁଛେ ଦେଖୁନ୍ ପୁରା। ରାତିରେ ଯଦି ପିନ୍ଧବେ କି ନି କହନ, ଯେନ୍ ସାଇନିଂ ମାରବା ଆଉ ଯେନ୍ ଷ୍ଟୋନ୍ର କାମ୍ ମାନେ ନିକେ ମସ୍ତ ଲାଗ୍ବା ପୁରା। ତ ଏଇଟା ମୁଇଁ ଯାଉଛେଁ ଇହାଦେ ବ୍ଲାଉଜ୍ ସିଲାବାର୍ ଲାଗି। ବ୍ଲାଉଜ୍ ବେଲେ ଫଲ୍ ପିକୋ ଟିକେ କରିଦେମି, ଆଉ ଯେନ୍ ବ୍ଲାଉଜ୍ ମାନେ ସିଲେଇଥିଲି ତାର୍ ପଇସା ବି ନି ଦେବାର୍ ତାଲି, ପଇସା ଦେଇଦେମି, ଆଉ ଏଇ ଶାଢ଼ୀ ଦେଇଦେମି ଏଇଟା। ଆଉ କେନ୍ତା ଦିଶୁଛେ ଯେ କହେବେ। ଆଉ ଗୁଟେ ଶାଢ଼ୀ ନିକେ ପର୍ପଲ୍ କଲର୍ ଟାଇପ୍ର ଅଛେ, ଦୁଇଟା କଲର୍ର ଶାଢ଼ୀ ଆନିଥିଲି। ରାତିର ରନ୍ଧାବଢ଼ା ଦେଖୁନ୍, ରାତିରେ ଆଜି ଚନା ଆଲୁ ତରକାରୀ ଆଉ ନିକେ ପରଟା। ଏଇଟା ଏକା ଥିଲା ଆଜି ଆମର୍ ଡିନର୍। ସମସ୍ତଙ୍କର୍ ଲାଗି ପରଟା ବନେଇ ଦେଇଛୁଁ ଆଉ ଚନା ଆଲୁ ତରକାରୀ ବନେଇ ଦେଇଛେଁ ଏଇଟା, ଆଉ ଅଲଗା କିଛି ବି ଆର୍ ନି ବନେଇନ। ତ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍ ଟି କରବେ, ସାଙ୍ଗସାଥିମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ଚ୍ୟାନେଲ୍କେ ପ୍ଲିଜ୍ ଦେଖି ସାରିଲା ପରେ ସବସ୍କ୍ରାଇବ୍ କରି କରି ଏକା ଯିବେ। ଆଉ ଇହାଦେ ଏଇଟା ଆମର୍ ଦିନ ଭରର ସବୁ କାମ୍ ଧାମ୍ ସରଲା, ତାପରେ ଇହାଦେ ପୁରାପୁରି ଫୁରସତ୍, ତାପରେ ଇହାଦେ ଖାନା ପିନା ଧରିକରି ଉପରକେ ଯିମିନ।